ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଦେଖୁନ୍, ରଜ ତ ଷ୍ଟାର୍ଟ ହେଇଗଲାନ। କାଲି ବି ଭିଡ଼ିଓ ନି ବନେଇନ ଫାଷ୍ଟ ରଜ, ଯେନ୍ତା କି ଆମର ଆଡ଼େ ତ କିଛି ରଜର କିଛି ବି ହେନ୍ତା ନାଇଁ, ଆମର ପଶ୍ଚିମ ଓଡ଼ିଶା ଦେଖିପାରୁଥିବେ। ଆଉ ସମସ୍ତେ ସିଆଡ଼େ ଅଲତା ସିନ୍ଦୁର ଏତେ ସଜବାଜ ହେଲା ବେଲକେ, ପିଠାପନା ଖାଇଲା ବେଲକେ ଆମର ଆଡ଼େ ସବୁ ଖାଲି ଖାଲି। ବେଲେ ଆଜି ତ ରଜ ସଂକ୍ରାନ୍ତି ହେଇଗଲାନ, କାଲି ପହିଲି ରଜ ଥିଲା, ଆଜି ସଂକ୍ରାନ୍ତି, କାଲକେ 3 ନମ୍ବର ଆଉ ପରଦିନ ଲକ୍ଷ୍ମୀ ସ୍ନାନ ଦିନେ ମୁଣ୍ଡ ମୁଣ୍ଡା ଛଡ଼ାମୁ। ତ ମୁଇଁ ପରଦିନ ଏକା ତେଲ୍ ତୁଲା ମାଖିକରି ପେଚ୍ ପେଚା କରି ପୁରା ଏଇଟା କରିଦେଇଥିଲି। ଆଉ ଗରମ ଦେଖୁନ୍, ହେତେ କଥା ହଉନ୍ ହଉନ୍ କେନ୍ତା ଝାଲ ଦେଲାନ। ଆଜି ପ୍ରବଳ ଖରା ହଉଛେ, ଆଉ କାଲି ରାତି ଯାକର ଆମେ ଶୁଇ ନି ପାରି ପୁରା। ଇହାଦେ ବାଜିଲାନ 10, ଦୁଇ ଛୁଆ ଶୁଇଛନ୍ ତାଲି। ଆଜି ମାମୁନ୍ ଟିଉସନ୍ ବି ନି ଯାଇ ଆଜି ପୁରା। କାଲି ରାତି ତ ପୁରା ଏନ୍ତା ଗରମ ଲାଗଲା ନି କେଁ, ଖାଲି ଫ୍ୟାନ୍ରେ ଶୁଇଛୁଁ ପୁରା, AC totally କାମ୍ ଏକା ନି ଦଉଥାଇ। କାଲି ଦିନ ବେଲିଆ ବେଲେ ସନ୍ଧ୍ୟା ଟାଇମ୍ରେ ନି କେଁ ଏନ୍ତା ଘଡ଼ଘଡ଼ି ମାରଲା ଯେ ନି କେଁ ସତେ ପୁରା ବର୍ଷା ହେଇଯିବା ଭଳିଆ ଲାଗଲା। ବାକି ବର୍ଷା ବୁର୍ଷି କିଛି ବି ନାଇଁ। ଆଉ ପୁରା ଗରମ ଯେ ନି କେଁ ନି କହୁନ, ପୁରା ଯେନ୍ତା ଗରମ ହଉଛେ ଯେ ପୁରା ନି କେତେ। ଆଜି ତ ପ୍ରବଳର ହେବା ବୋଧେ ଲାଗଲାନ। ସକାଳୁ ଏତେ ଖରା ହେଲାନ, କପଡ଼ା କୁପଡ଼ି ସବୁ ଶୁଖେଇ ଶୁଖା କରି କାମ୍ ଧାମ୍ ସବୁ ସାରଲି। କାଲି ତ 3 ନମ୍ବର ରଜ ଅଛେ ବେଲେ କାଲି ସବୁ ଘର ଦୁଆର ଟିକେ ସଫା ସୁତର କରମି, ଘର ଗୁଡ଼ା ପୁଛା ପୁଛି କରମି। ପରଦିନ ଲକ୍ଷ୍ମୀ ସ୍ନାନ ଅଛେ। ଆଉ ଏଟା ଦୁଇଟା ଶୁଇଛନ୍ ତାଲି, ହେତେ ରନ୍ଧା ବଢ଼ା କରବାର୍ ଲାଗି ଯାଉଛେ। ଆଜି ବାଥରୁମ୍ ଟିକେ ସଫା କଲି, ଲେଟ୍ ହେଇଗଲା ମୋର୍ ଟିକେ। ବେଲେ ପୂଜା ପୂଜି ତ କିଛି ନାଇନ, ବେଲେ କାଁ କର୍ମା, କିଛି କାମ୍ ଟିକେ ଟିକେ କଲେ ଭଲ୍ ଲାଗ୍ସି। ଆଉ ପୁରା ବାଥରୁମ୍ ସଫା କଲା ବେଲକେ ଅଧା ଘଣ୍ଟା ଲାଗିଗଲା। ଆଉ ଇଏ ନାଇନ, ଭୁବନେଶ୍ୱର ଯାଇଛନ୍ 2 ଦିନ ହେଲାନ, ଆଜି ଆସ୍ବେ, ଇହାଦେ ଆସ୍ବେ କି ସନ୍ଧ୍ୟା ତକ୍ ଆସ୍ବେ ଯେ ମୁଇଁ ଇହାଦେ ଫୋନ୍ କରମି। ତାକର୍ ତ ଖାନା ପିନା ଟେନସନ୍ ନି। ଆଉ ଏଟା ବିରି ଚାଉଲ୍ ବୁତରେଇଛେଁ, ହେଟା ମାନେ ଉଠଲେ ନି କେଁ ଚକେଲ୍ ଚୁକୁଲା ଖାଏବେ, ନି ତ ଉଠବାର୍ ତାଲି। ଆଉ ଏତେବେଲେ ତକ୍ ଇହାଦେ ଟିକେ ଟିକେ ଥଣ୍ଡା ଲାଗୁଛେ ତ, ହେଲେ AC ହେଥିର୍ ଲାଗି ନାଇଁ ବନ୍ଦ କରବାର୍, ଆଉ ଶୁଇଥନ୍ ବୋଇଲେ ନାଇଁ ଉଠାବାର୍। ମାମୁନ୍ ନାଇଁ ହେଲେ ଉଠି ଯାଏସି, ସେ ଲେଟ୍ରେ ଶୁଇଛେ ବୋଲିକିରି ମାମୁନ୍ ବି ନାଇଁ ଉଠବାର୍। ଆଉ କେତେ ଦିନ ରହେଲା? ଆଉ 2-3 ଦିନ ରହେଲା, ତାପରେ ସ୍କୁଲ୍ ଷ୍ଟାର୍ଟ। ବାକି ଏତେ ଖରାରେ ସ୍କୁଲ୍ ମାନେ ଯିବେ କେନ୍ତା କରି କେଜାନେ। ମତେ ତ ଯାହା ଲାଗୁଛେ, ସ୍କୁଲ୍ ଟିକେ ଆଉ ବଢ଼ା ହେବା ବୋଧେ 2-4 ଦିନ। ଏ 25-27 ଆଡ଼େ ଖୁଲତା ବେଲେ ନିକେ ଭଲ୍ ହେତା ପୁରା। ଏନ୍ତା ଗରମରେ ଛୁଆମାନେ କେନ୍ତା କରି ଯିବେ ଯେ କିଏ ଜାନେ ପୁରା। ବାପରେ, ରଜ ହେଲେ ଟିକେ ବର୍ଷା ହେସି ବୋଲସନ୍, କାହିଁ ବର୍ଷା, କାହିଁର୍ କାଣା, ପୁରା ଏତେ ଗରମ ଲାଗୁଛେ ଯେ। ଆଉ ନିକେ ମୋର୍ ଦୁଇଟା ପାର୍ସଲ୍ ଆସିଛେ, ମୋର୍ ପାର୍ସଲ୍ ଦୁଇଟା ଆସିଛେ, ମୁଇଁ ଆପଣମାନଙ୍କୁ ଦେଖାମି କାଣା କାଣା ଆସିଛେ ଯେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଯେନ୍ ପ୍ରଡ଼କ୍ଟ ବି ଆପଣମାନଙ୍କୁ ଦରକାର ତ ପ୍ଲିଜ୍ କମେଣ୍ଟ କରବେ। ଆଉ ତଲେ ମୁଇଁ ଟ୍ୟାଗ୍ କରୁଛେଁ ସବୁ ପ୍ରକାର ପ୍ରଡ଼କ୍ଟ ମାନେ, ସେନୁ ଯାଇକରି ଆପଣମାନେ ଘିନି ପାରବେ। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ତଲକେ ଯାଏସି। ଆଉ ଏଇଟା ଖୋଲିକିନା ଅଛି ତଲରଟା, ନେଇକରି ଯାଉଛେ। ତ ଏଇଟା ଏମାନେ ଶୁଇଛନ୍ ତାଲି ଦୁଇଟା, ଆଉ AC ବି ଚାଲୁଛେ ତାଲି, ଇହାଦେ ବନ୍ଦ କରିଦେସି, ଫେର୍ ଘେ ପଛେ ତ ଲଗା ହେବା। ସକାଳୁ 12 ବାଜଲେ ତ ଫେର୍ ଘେ ଟିକେ ଲଗାମି ଆସିଲେ ରାନ୍ଧିକରି। ପୁରା ଅନ୍ଧାର। କେନ୍ତା ଖରା ହଉଛେ ବାହାରେ ରେ ବୁଆ। କେବେ ଇ ଖରା ଦିନ ଯିବା ଯେ କିଏ ଜାନେ। କପଡ଼ା ଲତା ଶୁଖାଲିନ ଏଇଟା ସବୁ। କାଣା କି ଧୁକା ପବନ ବର୍ଷାର କିଛି ଗ୍ୟାରେଣ୍ଟି ନିନ। ଶୁଖେଇ ଦେଲେ ଜଲ୍ଦି ବଢ଼େ ପୁରୁ ଟିକେ ନିକେ ଶୁଖିଯିବା 2 ବଜେ ତକ୍। ଏଇଟା ମୁଇଁ କାଲି ରାତି ନିକେ ମଡ଼ିଆ ତିଖିରି ବନେଇଥିଲି, ଫ୍ରିଜ୍ ଥି ରଖିଦେଇଥିଲି। ବେଲେ ଏଇଟା ତଲକେ ଏଇଟା ଆନି ଦେଇଛେଁ ଅଧା, ଅଧା ଟିକେ ରଖିଛେଁ ଉପରେ। ଗିନେ ବାଗିର୍ ବୁତରେଇଥିଲି ଯେ ନିକେ ହେଟା ପାଥରି ଦେଇଥିଲି, ପରଦିନୁ ବୁତରୁଥିଲା ଫ୍ରିଜ୍ରେ, ବେଲେ ମସ୍ତ ଟେଷ୍ଟି ଲାଗୁଥିଲା। ତ ଆଜି ଆମେ ନାନୀ ମୁଇଁ ଡିସାଇଡ଼୍ କଲୁ, ଆଜି ଆମେ ଅରୁଆ ଖାଏମୁ। ଆମ୍ବିଲ୍ ରାନ୍ଧମୁ, ତରକାରୀ ରାନ୍ଧମୁ, ମୁଗ୍ ଦାଏଲ୍। ଆଉ ଦେଖୁନ୍, ଆମ୍ବିଲ୍ ବସିଛେ ବି ନି ହେବାର୍ ତାଲି। ଆଜି ଦହି ଆମ୍ବିଲ୍ ମୁଇଁ ନି ରାନ୍ଧି, ଆଜି ମୁଇଁ ରାନ୍ଧିଛେଁ ଏଇଟା ତେତେଲ୍ ବାଲା ଆମ୍ବିଲ୍, ମୂଲା, ମାଖନ୍, ବାଇଗନ୍, ଭେଣ୍ଡି ସବୁ ଦିଆ ହେଇକରି। ଆଉ ମୁଗ୍ ଦାଏଲ୍ ହେଇଗଲାନ, ପର୍ ଯିବା ନି ତାଲି ଖାଲି। ଆଉ ବେଶୀ କିଛି ନି ରାନ୍ଧୁନ, ଆଜି ଶାଗ୍ ସୁଗି ତ ଆନିନି, ତ ଶାଗ୍ ସୁଗି ନାଇଁ ରାନ୍ଧୁ। ଆଉ ବାକି ଇଟା ମାନେ ସବୁ ଭାତ୍ ହେଇଗଲାନ। ଦେଖୁନ୍, ନାନୀ ରାନ୍ଧି ସାରିଲେନ ଏଇଟା ଅରୁଆ ଭାତ୍, ଏଇଟା ଯେ ଖାଇବେ ଖାଇବେ, ବାକି ଉଷୁନା ଭାତ୍ ବସା ହେଇଛେ। ତ ଦେଖୁନ୍, ରନ୍ଧା ବଢ଼ା ସରିଗଲାନ, ଆଉ ଇଟା ହଉଛେ ଆମ୍ବିଲ୍ର ଫାଇନାଲ୍ ଲୁକ୍। ଆଉ ଦେଖବେ, ଦହି ଆମ୍ବିଲ୍ରୁ ଆମ୍ବୁଲ୍ ହେଲା କି ତେତେଲ୍ ବାଲା ଆମ୍ବିଲ୍ ନିକେ ବେଶୀ ଟେଷ୍ଟି ଲାଗ୍ସି। ତ ଇଟା ଆମ୍ବିଲ୍ ହେଇଗଲାନ ରେଡ଼ି, ଆଉ ଇଟା ହେଇଗଲାନ ଡାଲି, ଇଟା ମିସିଙ୍ଗା ପତର୍ ଘି ପରଜା ହେଇଛେ, ଆଉ ପନିର୍ ଇଟା ଦେଖୁନ୍, ପନିର୍, ଚନା, ପୁଟଲ୍, ଫୁଲକୁବି, ଆଲୁ ସବୁ ମିକ୍ସ ତରକାରୀ ବନେଇ ଦେଇଛୁଁ ଇଟା। ଆଉ ମସ୍ତ ଟେଷ୍ଟି ଟେଷ୍ଟି ଖାନା। ଆଉ ଅରୁଆ ଭାତ ହେଇଗଲେ ନିକେ ମୁଇଁ ତ ଡବଲ୍ ଖାଏସି। ବେଲେ ନିକେ ଏଇଟା ତ ତରକାରୀ ଆଉ ଟିକେ ହେବା ତାଲି, ନି ହେବାର୍ ତାଲି, ଆଉ ଟିକେ ଝୋଲ୍ ଶୁଖା ଶୁଖା କରମୁ। ଯେହେତୁ ଦାଏଲ୍ ବି ପାନିଆ ହେଇଛେ, ଆମିଲ୍ ବି ଝୋଲ୍ ହେଇଛେ, ବେଲେ ତରକାରୀ ବେଶୀ ପାନିଆ ନାଇଁ କରୁ। ତ ଶୁଖା ଏଟା ହେବା, ହେନ୍ତେ ହିଁ ବି ବସି ଗଲେ ନିକେ ଇଏ ହେଇଯାଏସି। ଆଉ ରନ୍ଧା ବଢ଼ା ସରଲା, ଆଉ ବେଶୀ କିଛି ନାଇଁ ରାନ୍ଧିନ ଆଜି ଆରୁ। ଇହାଦେ ଏଇଟା 12 ଉପରେ ହେଲାନ, 12:30 ପାଖାପାଖି ହେଲାନ। ମୁଇଁ ରାନ୍ଧି ବାଢ଼ିକିରି ଉପରକେ ଏଇଟା ଆସ୍ଲି, ଆଉ ଏଇଟା ମୁଇଁ ତାର୍ ଲାଗି ବନଉଛେଁ ଚକେଲ୍। ଚକେଲ୍ ଏଇଟା ଚଟନି ବନାଲି, ଟିକେ ରଖିଦେଲି ଟିଫିନରେ, ଆଉ ଏଇଟା ଆମର୍ ମହାରାଣୀ ଲାଗି। ଚକେଲ୍ ଖାଇବା ଇହାଦେ ବେଲେ ଭାତ୍ ଖାଇବା କେତେବେଲେ? କେତେଟା ଖାଇବୁ? ଗାଧି ଗୁଧା କରି ଇହାଦେ ଏଇଟା ମିକ୍ସ, ସକାଲୁ କିଛି ନି ଖାଇବାର୍ ତାର୍। ହେ ଡାଲାରେ ଭରି ଦେଇଥିଲି, ଦେଖ ତ। ପାର୍ସଲ୍ ଯେନ୍ ଆପଣମାନଙ୍କୁ ଦେଖାମି ବୋଲୁଥିଲି, ଇଟା ଗୁଟେ ମସ୍ତ ଜିନିଷଟେ ମଗେଇଛେଁ। କେନ୍ତା କଲର୍ ଦେଖୁନ୍ ଆପଣମାନେ, ମାତ୍ର 170 ଟଙ୍କାରେ ଇ ଏନଭଲପ୍ ମାନେ ସବୁ ପାଇଯିବେ 20ଟା। ଆଉ ଇଟା ତ ଦେଖୁନ୍, ଟଙ୍କିଆ କଏନ୍ ଏକା 20ଟା ଅଛେ ବେଲେ ଆମର 20 ଟଙ୍କା ତ ହେନ୍ତେ ହିଁ ବାହାରି ଗଲା। ବେଲେ 150 ଟଙ୍କା ଧରୁନ୍, 150 ଟଙ୍କାରେ ଏତେ ସୁନ୍ଦର ପୁରାପୁରି ସେ ପର୍ସ ଭଲିଆ ହେଇଛେ। ଆଉ ଯାହା ଯାହାକେ ଦରକାର ଅଛେ, ଆପଣମାନେ ମତେ ଇନଷ୍ଟାଗ୍ରାମରେ ଫଲୋ କରବାକେ ପଡ଼ବା। ଆଉ ସେନେ ଲିଙ୍କ୍ ଆପଣମାନଙ୍କୁ ମିଲିଯିବା। ଏତେ ସୁନ୍ଦର ସୁନ୍ଦର ଆଉ ବି ଭଲ୍ ଭଲ୍ଟା ମାନେ ଅଛେ, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି ଆଗକେ। ବେଲେ କଲର୍ ଦେଖୁନ୍, ଆଉ ଯାହାକେ ଦେବେ ନି କେଁ ସେ ତ ଖୁସ୍ ହେଇଯିବା, ଆଉ ପୁରା ମସ୍ତ ଲାଗ୍ବା, ପୁରାପୁରି ମସ୍ତ ଲକ୍ ବି ଅଛେ। ଦେଖୁନ୍, ପଡ଼ବାର୍ ବି ପଇସା କିଛି ଚାନ୍ସ ନିନ, ଏଟା ପୁରାପୁରି ପର୍ସ ଭଲିଆ ଅଛେ। ମତେ ତ ବହୁତ ଖୁସ୍ ଲାଗଲା। ଆଉ ଏଇଟା ଦେଖୁନ୍ 10ଟା, ଇଆଡ଼େ ଗୁଟେ ପ୍ୟାକେଟ୍ରେ 10ଟା, ବେଲେ ଟୋଟାଲ୍ ଏଇଟା 20ଟା ଏନଭଲପ୍ ଆସିଯାଉଛି। ଆଉ ଏତେ ସୁନ୍ଦର ସୁନ୍ଦର ସାମାନ ମିଶୋରୁ ମିଲୁଛେ, ଭଗବାନ, ଏତେ ଶସ୍ତା। ତ ଆଗକେ ଆପଣମାନେ ଦେଖିବେ ଯେ ମାମୁନ୍ର ଡ୍ରେସ୍ ବି 180 ଟଙ୍କାରେ ଡ୍ରେସ୍ଟେ ଅର୍ଡ଼ର କରିଛେଁ, କେନ୍ତାଟା ଆସ୍ବା ଯେ ନିକେ ମୁଇଁ ଖାଲି ୱେଟ୍ କରିଛେଁ କେନ୍ତା ଆସ୍ବା ବୋଲିକିରି। ହେ ଭଗବାନ, ସିଲେଇ ବି 180ରେ ନାଇଁ ଆସେନ। ଆଉ ଆଜି ନିକେ ଆଉ ଗୁଟେ ପାର୍ସଲ୍ ଆସିଛେ ଦେଖୁନ୍, ଆଉ ଏଇଟା ମୁଇଁ ମଗେଇଥିଲି ନାଇଟି, ନାଇଟି ମଗେଇଥିଲି ମିଶୋରୁ। ଆଉ ଏଇଟା ସେ ଦୁପଟ୍ଟା ବାଲା ନାଇଟି, ଯେନ୍ଟା କି ମ୍ୟାଚିଂ ଦୁପଟ୍ଟା ରହୁଛେ, ଦେଖିପାରୁଥିବେ। ଏଇଟା ଦେଖଲା କି ମତେ ଟିକେ ୟୁନିକ୍ ଲାଗଲା। ଆଉ ଇତାର କଟନ୍ ଦେଖୁନ୍, ପୁରା ବେଷ୍ଟ ଅଛେ, ଏଇଟା ପୁରା ପିଓର କଟନ୍ରେ ଆସିଛେ। ତାର ଏଇଟା ଦୁପଟ୍ଟା ଅଛେ ଏକ୍ସଟ୍ରା ଆପଣମାନଙ୍କୁ ଉଢ଼ନି। ଆରୁ ଆମେ ଯେନ୍ତା ଉଢ଼ନି ଗୁଟେ ଗାମଛା ଗୁଟେ ଜାଣା ହେଲେ ନି ଧରସୁଁ ଯେତେବେଲେ ବି ନାଇଟି ପିନ୍ଧଲେ, ବେଲେ ଇହାଦେ ନିକେ ନାଇଟି ଏଇଟା ପୁରାପୁରି ଷ୍ଟାଇଲିଶ୍ ବି ଲାଗ୍ବା ଆଉ ଦିଶବା ବି ଭଲ୍। ଆଉ ଏଇଟା କପଡ଼ା ବି ଭଲ୍ ଅଛେ। ଏଇଟା ମୁଇଁ କାଲି ଆପଣମାନଙ୍କୁ ପିନ୍ଧିକରି ଦେଖାମି। ବେଲେ ଏଇଟା ତ ସଂକ୍ରାନ୍ତି ଚାଲିଛେ, ରଜ ଚାଲିଛେ, ବେଲେ ନିକେ ନୂଆଟା ନାଇଁ ପିନ୍ଧନ୍ ଆମର୍ ଆଡ଼େ। ବେଲେ ଏଇଟା କେନ୍ତା ଲାଗଲା ଯେ କହେବେ ଆପଣମାନେ। ଆଉ ମୁଇଁ ଏଇଟା ବଡ଼୍ ସାଇଜ୍ ମଗେଇଛେଁ। ଯେତେବେଲେ ବି ମୁଇଁ ନାଇଟି ମଗାସି, ଟିକେ ମୋର୍ ଯେତେ ଲାଗ୍ସି ତାର୍ ଏକ୍ସଟ୍ରା ଗୁଟେ ଦୁଇଟା ଏକ୍ସଟ୍ରା ମଗାସି, ବେଲେ ମତେ ଟିକେ ଫ୍ରି ନି ହେଲେ ଭଲ୍ ନି ଲାଗେ। ଆଉ ଏଇଟା ଗୁଟେ ମତେ ଭଲ୍ ଲାଗଲା, ସବୁ ଭେରାଇଟିର ମିଲିଯିବା, ସବୁ କଲର୍ ମିଲିଯିବା। ଦୁପଟ୍ଟାଟା ଯେନ୍ଟା ଆସୁଛେ, ବହୁତ ବଢ଼ିଆ ଲାଗଲା ମତେ ଏଇଟା। କେନ୍ତା ଲାଗଲା ଯେ ଆପଣମାନଙ୍କୁ କହେବେ। ଦେମି କେଁ, ଖାଇବ? ଚକେଲ୍ କରିଦେମି କେଁ? ଇଟା ଖାଇବ? ଆଉ ଏଇଟା ଏମାନେ ଭୁବନେଶ୍ୱରରୁ ଆସ୍ଲେ ନ, କାଣା କାଣା ଆନିଛନ୍ ଦେଖୁନ୍। ଆଉ ଏଇଟା ଗୋଟେ ବେଡସିଟ୍ଟେ କେନ୍କେ ଭୁଲି ଯାଇଥିବେ ବୋଧେ, ହେନ୍ତା ତ ମୁଇଁ ମନା କରସି, ଜିନିଷ୍ ମାନେ ମୁଇଁ ମଗାସି ଆଉ ନି ଆନବ ବୋଲିକିରି। ଚକା ପିଠା ଆନିଛନ୍ ଦେଖୁନ୍ ଆଏଲା ବେଲକେ। ଆର୍ ଗଙ୍ଗୁରାମ ସୁଇଟ୍ସ ତ ଆଗୋ କାଏଁ ଲାଗ୍ସି ଯେ କିଏ ଜାନେ ସେ ମିଠା। ଆଉ ଏଇଟା ମାମୁନ୍ର ଲାଗି ଆମ୍ ଦେଇଛନ୍, ଆଉ କେଡ଼େ ବଡ଼୍ ପଣସଟେ ଆନିଛନ୍, ଚାଲୁନ୍ ଦେଖଉଛେଁ। ଆଉ ଆଏଲା ବେଲେ ହେଟା ବଇରାସରରୁ ନିକେ ଚକା ପିଠା ଆନିଛନ୍, ଖାଏବ ବୋଲଛେଁ, ଲଞ୍ଚ ନି କରିନ ଏମାନେ ଆରୁ। ଆଉ କେଡ଼େ ବଡ଼୍ ଦେଖୁନ୍ ପଣସ୍ ଆନିଛନ୍, ଏଇଟା ଆଉ 2-4 ଦିନ୍ ଲାଗ୍ବା ତାଲି ପାଚବାର୍ ଲାଗି। ତ ଏଇଟାକେ ଗୁଟେ କଣ୍ଟାଟେ ପିଟବାକେ ପଡ଼୍ସି, ଖୁଟି ବୋଲସନ୍। ତ ସେଟା ଖୁଟି ଗୁଟେ ପିଟଲେ 2-4 ଦିନ୍ ପରେ ତାପରେ ଏଇଟା ହେବା। ମସ୍ତ ଲାଗ୍ସି ପଣସ୍। ମୁଇଁ କହିଥିଲି ଯେନ୍ତା ହେଲେ ବି ପଣସଟେ ତମେ ଆନିକିରି ହିଁ ଆସ୍ବ ବୋଲିକିରି। ରାସ୍ତାରେ ଗଲା ବେଲେ ଦଶପଲ୍ଲା ସାଇଡ଼୍ରେ ମିଲସି ବହୁତଟେ। ଦେଖେଇଥିଲି ନିକେ ବେଡସିଟ୍ ଆନିଛନ୍ ବୋଲିକିରି, ଆଉ ଏଇଟା ଅବସ୍ଥା ଦେଖୁନ୍, ଖୋଲି ସାରିଲିନ। ଆଉ ଦୁଇଟା, ଆଉ ଏଇଟା ପିଓର କଟନରେ ଅଛେ। ମାତ୍ର, ମାତ୍ର। ଆଉ ଏଇଟା ଦେଖୁନ୍, ଏଇଟା ସବୁ ଇଣ୍ଟରଲକ୍ ବି କରାହେଇଛେ। ଏଇଟା ତ ନି ପକାଇ ଯୁଗେ ଇହାଦେ। ଏଇଟା ଦେଖୁନ୍ ରାତିରର୍ ଖାନା ଏଇଟା, ଆଉ ତଲେ ବି ଚକେଲ୍ ବନା ହେଇଥିଲା, ଚକେଲ୍ ଆଉ ସାମ୍ବର, ବେଲେ ସାମ୍ବର ନି ଆନିନ, ଆଉ ରସମଲେଇ ଥିଲା ଏଇଟା, ଆଉ ମିଠା ମୁଠି ତ ଆନିକରି ଆଇଛନ୍ କାଣା କାଣା ମାନେ, ତ ଇଟା ଖାଏବେ, ଚକେଲ୍ ଆଉ ମିଠା ମୁଠି କରିକରି ଖାଏବେ, ଆର୍ କିଛି ନାଇଁ। ତ ଚାଲୁନ୍, ଇନେ ଫେର୍ ଭିଡ଼ିଓ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ତ ରହିଲି, ଜୁହାର ସମସ୍ତଙ୍କୁ, ଗୁଡ୍ ନାଇଟ୍, ବାଏ ବାଏ।